ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମୋର ଗୋଟେ ନୂଆ ଭିଡ଼ିଓରେ। ତ ଫ୍ରେଣ୍ଡସ୍, ଆଜି ମୁଇଁ ତମକୁ ହ୍ୱାଟ୍ସଆପ୍‌ର ପାଞ୍ଚଟା ବେଷ୍ଟ ହିଡେନ୍ ସେଟିଂ ଶିଖାବି। ଯଦି ଜାଣିଛ ତ ଭଲ୍ କଥା, ଆଉ ଯଦି ତମେ ନାଇଁ ଜାଣଲାର ବେଲେ ଇ ଭିଡ଼ିଓରେ ତ ତମେ ଜାଣିପାରବ। ତ ଚାଲ ଭିଡ଼ିଓ ଷ୍ଟାର୍ଟ କରବା। ଭିଡ଼ିଓ ଷ୍ଟାର୍ଟ କରବା ଆଗରୁ ଯଦି ତମେ ମୋର ଚ୍ୟାନେଲରେ ନୂଆ ଅଛ ଫ୍ରେଣ୍ଡସ୍, ତ ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ କରବାଟା ନାଇଁ ପାସରବ। ତମେ ଲାଇକ୍ ସବସ୍କ୍ରାଇବ୍ କଲେ ମୋକେ ଗୋଟେ ମୋଟିଭେଟ୍ ମିଲସି ହେଲା। ମୋଟିଭେଟ୍ ମିଲଲେ କାଣା, ମୁଇଁ ଆଗକେ ବି ଆର୍ ଭିଡ଼ିଓ ମାନେ ବନେଇ ପାରବି ଏନ୍ତିଟା ହେଲା। ତ ଚାଲ ଭିଡ଼ିଓ ଷ୍ଟାର୍ଟ କରବା। ତ ଫାର୍ଷ୍ଟ ତମେ ତମର ହ୍ୱାଟ୍ସଆପ୍ ଓପନ୍ କର, ଯେନ୍ତା ମୁଇଁ ଓପନ୍ କରୁଛେଁ ହେଲା। ହ୍ୱାଟ୍ସଆପ୍ ଓପନ୍ କଲା ପରେ ଦେଖ, ଆମର ଫାର୍ଷ୍ଟ ସେଟିଂ କାଣା ଅଛେ ଦେଖ। ଜଣେ ମୋକେ ମେସେଜ୍ କରିଛନ୍ ଆର୍ ସେଟାକେ ଡିଲିଟ୍ କରିଦେଇଛନ୍ ହେଲା। ତ ସେଟା ମୁଇଁ କେନ୍ତା କିନା ରିଡ୍ କରିପାରବି? ଦେଖ, ଫାର୍ଷ୍ଟ ଏକା ରଶ୍ମି କାକା ବୋଲି ଜଣେ ମୋକେ ମେସେଜ୍ କରିଛନ୍ ଆର୍ ସେଟାକେ ଡିଲିଟ୍ କରିଦେଇଛନ୍ ହେଲା। ତ ସେ ଜିନିଷ୍ ତମେ କେନ୍ତା କିନା ରିଡ୍ କରିପାରବ, କିଏ ତମକେ ମେସେଜ୍ କରିଥିବା ଆର୍ ସେଟାକେ ଡିଲିଟ୍ କରିଦେଇଛେ ବୋଲେ ତମେ କେନ୍ତା କିନା ସେଟାକେ ରିଡ୍ କରବ, ତ ସେଟା ଆମେ ଫାର୍ଷ୍ଟ ଶିଖବା। ତ ସେଟା ଦେଖବାର୍ ଲାଗି ତମକେ ତମର ଫୋନ୍‌ର ସେଟିଂକେ ଯିବାକେ ପଡ଼ବା। ଦେଖ, ମୁଇଁ ମୋର୍ ଫୋନ୍‌ର ସେଟିଂକେ ଯାଉଛେଁ। ଫୋନ୍‌ର ସେଟିଂକେ ଗଲା ପରେ ଫ୍ରେଣ୍ଡସ୍, ଦେଖ, ଟିକେ ତଲେ ସ୍କ୍ରଲ୍ କରବା। ତଲେ ସ୍କ୍ରଲ୍ କଲା ପରେ ଦେଖ, ନୋଟିଫିକେସନ୍ ଆଣ୍ଡ ଷ୍ଟାଟସ୍ ବାର୍ ବୋଲିକରି ଗୋଟେ ଅପସନ୍ ଦିଶୁଛେ ହେଲା, ସେନ ତମେ ଟ୍ୟାପ୍ କର। ସେନ ଟ୍ୟାପ୍ କଲା ପରେ ଦେଖ, ମୋର୍ ସେଟିଂ ବୋଲିକିନା ଗୋଟେ ଅପସନ୍ ଦିଶୁଛେ, ସେନ ଟ୍ୟାପ୍ କର ହେଲା। ମୋର୍ ସେଟିଂନେ ମୁଇଁ ଟ୍ୟାପ୍ କରୁଛେଁ। ମୋର୍ ସେଟିଂନେ ଟ୍ୟାପ୍ କଲା ପରେ ଫ୍ରେଣ୍ଡସ୍, ଦେଖ, ସବକର୍‌ନୁ ତଲେ ଗୋଟେ ନୋଟିଫିକେସନ୍ ହିଷ୍ଟ୍ରି ବୋଲିକିନା ଗୋଟେ ଅପସନ୍ ଦିଶୁଛେ ହେଲା, ତମେ ସେନ ଟ୍ୟାପ୍ କରବ ହେଲା। ସେନ ଟ୍ୟାପ୍ କର, ଦେଖ। ସେନ ଟ୍ୟାପ୍ କଲା ପରେ ଯିଏ ଯିଏ ତମକେ ମାନେ ଡିଲିଟ୍ କରିଦେଇଥିବା ମେସେଜ୍ କି ଯାହା ବି, ଇନ ସେଟା ମାନେ ଶୋ କରବା ହେଲା। ଲାଲୁ ଭାଇ ମୋକେ ମେସେଜ୍ ଡିଲିଟ୍ କରିଥିଲା, ଶୋ କରୁଛେ। ରଶ୍ମି କାକାର ଟିକେ ଏକ ସେକେଣ୍ଡ ଦେଖବା। ସେ ଷ୍ଟାଇଲ୍‌ରେ ଏକା ଯିବ ସେନ ବି। ମୋର୍ ସେଟିଂକେ ନୋଟିଫିକେସନ୍ ବାର୍‌କେ ଯିବ। ଦେଖ, ରଶ୍ମି କାକାର ଦେଖାଯାଉଛେ, "Where are you from?" ବୋଲିକିନା ସେମାନେ ମେସେଜ୍ କରିଛନ୍ ମୋକେ ହେଲା। ତ ସେନ୍ତି ତମେ ସେ ସେଟିଂକେ ଯାଇକିନା ତମେ ସେନ ମାନେ ନୋଟିଫିକେସନ୍ ହିଷ୍ଟ୍ରିକେ ଯାଇକିନା ଦେବ ବୋଲେ ତମକେ ସେ ଡିଲିଟ୍ କଲା ମେସେଜ୍ ଦେଖି ହେବା। ବାକି ଗୋଟେ ଜିନିଷ୍, ତମର ଇ ଯେନ୍ ଉପରେ ନୋଟିଫିକେସନ୍ ହିଷ୍ଟ୍ରି ବୋଲିକିନା ଗୋଟେ ବ୍ଲୁର ଅନ୍ ହେଲାଟା ଦିଶୁଛେ, ସେଟା ଯଦି ଅନ୍ ଥିଲା ବୋଲେ ଏକା ତମେ ଦେଖିପାରବ, ଆର୍ ଯଦି ଅଫ୍ ଅଛେ ବୋଲେ ଦେଖି ନି ପାରବ। ଦେଖ, ଏନ୍ତି ଯଦି ଅଫ୍ ଅଛେ ତମେ ଦେଖି ନି ପାର। ଏଟା ସବୁବେଲେ ଅନ୍ ଥିବାର ଅଛେ। ବୋଲେ ସବୁ ଜିନିଷ୍, ହ୍ୱାଟ୍ସଆପ୍ ବୋଲେ ନି, ଅଲଗା ଅଲଗା ଜିନିଷ୍‌ର ନୋଟିଫିକେସନ୍ ମାନେ ଡିଲିଟ୍ ହେଇଯାଇଛେ ବୋଲେ ବି ଜଣା ପଡ଼୍ସି ହେଲା। ତ ଏଟା ତ ଦେଖଲ ଆମର ଫାର୍ଷ୍ଟ ଟ୍ରିକ୍‌ଟା। ଏବେ ସେକେଣ୍ଡ ଟ୍ରିକ୍ ଆମେ ଦେଖବା ହେଲା। ସେକେଣ୍ଡ ଟ୍ରିକ୍ କାଣା ହଉଛେ? ଲକ୍‌ର ହେଲା। ଓକେ, ହ୍ୱାଟ୍ସଆପ୍ ମୁଇଁ ଓପନ୍ କଲି। ଦେଖ, ଧରିନିଅ ତମକେ କାର କାର ମେସେଜ୍‌କେ ମାନେ ଲୁକେଇ ଦେବାର ଅଛେ, ମାନେ କିଏ ତମର ହ୍ୱାଟ୍ସଆପ୍ ଓପନ୍ କଲେ ସେ ମେସେଜ୍‌କେ କିଏ ଦେଖି ନି ପାରେ ହେଲା। ତମେ ଚାହୁଁଛ ସେ ମେସେଜ୍ କିଏ ନେଇ ଦେଖ ବୋଲି, ତ ତମେ କାଣା କରବ? ଧରିନିଅ ମୁଇଁ ଏକ୍ଜାମ୍ପଲ୍ ଲାଗି ମୁଇଁ ଦୁଇଟା ସିଲେକ୍ଟ କରିଦେଉଛେ। ମୁଇଁ ଚାହୁଁଛେ ଏଇ ଦୁଇଟା ମେସେଜ୍‌କେ କିଏ ନେଇ ଦେଖୁନ୍ ମୋର୍ ହ୍ୱାଟ୍ସଆପ୍ ଓପନ୍ କଲା ବେଲେ ହେଲା। ଦେଖ, ଦୁଇଟା ମୁଇଁ ସିଲେକ୍ଟ କଲି। ସିଲେକ୍ଟ କଲା ପରେ କୋନା ଆଡ଼େ ଦେଖ, ଗୋଟେ ତିନିଟା ଡଟ୍ ଦିଶୁଛେ, ସେ ଡଟ୍‌ରେ ମୁଇଁ କ୍ଲିକ୍ କଲି। ସେ ଡଟ୍‌ରେ କ୍ଲିକ୍ କଲା ପରେ ଦେଖ, 3 ନମ୍ବରରେ ଗୋଟେ ଅପସନ୍ ଦିଶୁଛେ, ଲକ୍ ଚାଟ୍ ବୋଲିକିନା ଗୋଟେ ଅପସନ୍ ଦିଶୁଛେ ହେଲା, ସେନ ତମେ ଟ୍ୟାପ୍ କର। ସେନ ଟ୍ୟାପ୍ କଲା ପରେ କଣ୍ଟିନ୍ୟୁର ଅପସନ୍ ଆସୁଛେ। ମୋର୍ ବ୍ଲାକ୍ ସ୍କ୍ରିନ୍ ହେଇଯିବା ଏବେ, କାଏଁ ଯେ କି ବେଲେ ମୋର୍ ଫୋନ୍‌ର ଲକ୍ ମାଗୁଛେ ଏଇଟା ହେଲା, ହେଥିର୍ ଲାଗି ବ୍ଲାକ୍ ସ୍କ୍ରିନ୍ ହେଇଯାଉଛେ। ସ୍କ୍ରିନ୍ ରେକର୍ଡ଼ିଂ କରୁଛେ, ତାର୍ ଲାଗି ବ୍ଲାକ୍ ସ୍କ୍ରିନ୍ ହଉଛେ। ତ ମୁଇଁ ମୋର୍ ଫୋନ୍‌ର ଲକ୍ ଦେଇଦେସି। ଲକ୍ ଦେଇଦେଲା ପରେ ଏଇଟା ନର୍ମାଲ୍ ସ୍କ୍ରିନ୍ ଦେଖେଇଦେବା ହେଲା। ଦେଖ, ଏଟା ବ୍ଲାକ୍ ସ୍କ୍ରିନ୍ କାଏଁ ଯେ ଦେଖାଲା ବେଲେ ମୁଇଁ ସ୍କ୍ରିନ୍ ରେକର୍ଡ଼ିଂ କରୁଛେ କି ନି, ତାର୍ ଲାଗି ମୋର୍ ଫୋନ୍‌ର ସେଟା ଲକ୍ ମାଗଲା, ସିକ୍ୟୁରିଟି, ମୋର ସେଫ୍ଟି ଲାଗି ସେଟା ବ୍ଲାକ୍ ସ୍କ୍ରିନ୍ ହେଲା। ଓକେ, ସେଟା ଛାଡ଼। ଦେଖ, ଏବେ ସେଟା ମୁଇଁ ଲକ୍ କରିଦେଲି। ଲକ୍ କରିଦେଲାକେ ଦେଖ, ଲକେଡ୍ ଚାଟ୍ ବୋଲିକିନା ସବକର୍ ଉପରେ ଗୋଟେ ଅପସନ୍ ଦିଶୁଛେ ହେଲା, ଲକେଡ୍ ଚାଟ୍ ବୋଲି ଲକ୍ ହେଇଯାଇଛେ। ଏଟା ତ ହ୍ୱାଟ୍ସଆପ୍ ଯେ ଓପନ୍ କଲା ବେଲେ ଜାଣିଦେବା ଯେ ଉପରେ ଲକେଡ୍ ଚାଟ୍ ବୋଲି, ମାନେ କେନ୍ କେନ୍ଟା ଲକ୍ କରିକି ରଖା ହେଇଛେ ବୋଲି। ଇ ଜିନିଷ୍‌କେ ବି ତମେ ଫ୍ରେଣ୍ଡସ୍ ହାଇଡ୍ କରିପାରବ ହେଲା। ତ କେନ୍ତା କିନା ହାଇଡ୍ କରବ ଦେଖ, ସେ ଲକ୍ ଚାଟ୍‌ରେ ଏକା ତମେ ଟ୍ୟାପ୍ କରବ। ଟ୍ୟାପ୍ କଲା ପରେ ଦେଖ, ଆର୍ ଗୋଟେ ଥର ମୋରଟା ବ୍ଲାକ୍ ସ୍କ୍ରିନ୍ ହେଇଯାଇଛେ। ତ ଏଟାକେ ଅନ୍ କରୁଛେ ମୁଇଁ। ଅନ୍ କଲା ପରେ ଦେଖ, ଅନ୍ ହେଲା, ମେସେଜ୍ ଓପନ୍ ହେଲା। ମେସେଜ୍ ଓପନ୍ ହେଲା ପରେ କାଣା କରବ, ଇ ତାର୍ କୋନାରେ ଗୋଟେ ଦେଖ ତିନିଟା ଡଟ୍ ଦିଶୁଛେ ହେଲା, ସେନ ତମେ ଟ୍ୟାପ୍ କର। ଟ୍ୟାପ୍ କଲା ପରେ ଚାଟ୍ ଲକ୍ ସେଟିଂ ବୋଲିକିନା ଗୋଟେ ଅପସନ୍ ଦିଶୁଛେ ହେଲା, ସେନ ତମେ ଟ୍ୟାପ୍ କର। ମୁଇଁ ଟ୍ୟାପ୍ କଲି। ଟ୍ୟାପ୍ କଲା ପରେ ଦେଖ, ଦୁଇଟା ଅପସନ୍ ଦିଶୁଛେ, ଗୋଟେ ହେଲା ସିକ୍ୟୁରିଟି କୋଡ୍ ଆଉ ଗୋଟେ ହେଲା ଆମର ହାଇଡ୍ ଲକ୍ ଚାଟ୍ ବୋଲିକିନା। ତ ସେଟାକେ ତମେ ଏନେବଲ୍ କରବ। ଯେତେବେଲେ ଏନେବଲ୍ କରବ, ସେ ଗୋଟେ କୋଡ୍ ତମକେ କ୍ରିଏଟ୍ କର ବୋଲିକିନା କହବା ହେଲା। ଦେଖ, କ୍ରିଏଟ୍ ଏ ସିକ୍ୟୁରିଟି କୋଡ୍ ବୋଲିକିନା ହେଲା। ତ ଏଇଟା ମୁଇଁ ଏନ ଟ୍ୟାପ୍ କରିଦଉଛେଁ କ୍ରିଏଟ୍ ଏ ସିକ୍ୟୁରିଟି କୋଡ୍‌ରେ। ତାପରେ ଗୋଟେ କୋଡ୍ ଗୋଟେ ମୁଇଁ ବନାବି। ତମର ଇଚ୍ଛାରେ ତମେ ଯାହା ବି କରିପାର, ଯେତେ ନମ୍ବର ବି ଦେଇପାର ହେଲା। ତ ମୁଇଁ ଏକ୍ଜାମ୍ପଲ୍ ଲାଗି 1 2 3 4 ମୁଇଁ ଏକ୍ଜାମ୍ପଲ୍ ଲାଗି ନେଇଯାଉଛେ, ହେଲା। ତାପରେ ନେକ୍ସଟ ମାରିଦେଲି। ନେକ୍ସଟ ମାରଲା ପରେ କନଫର୍ମ ଲାଗି ଆର୍ ଗୋଟେ କୋଡ୍ ମାଗୁଛେ, 1234। କନଫର୍ମ ଲାଗି ଆର୍ ଗୋଟେ ମାରଲା, ମୁଇଁ ଏଟାକେ ଡନ୍ କରିଦେଲି, ହେଲା। ଯେତେବେଳେ ଡନ୍ କରବି ଆର୍ ଏଟାକେ ବ୍ୟାକ୍ କରିଦେବି ଫ୍ରେଣ୍ଡସ୍, ଦେଖ ସେଟା ଆର୍ ନାଇଁ ଦିଶେ ନା, ହେଲା। ସେ ଯେନ୍ ମୋରଟା ଅପସନ୍ ଦିଶୁଥିଲା ଲକ୍ ଚାଟ୍ ବୋଲିକିନା, ସେ ଅପସନ୍ ଆର୍ ନାଇଁ ଦିଶବାର ନା, ହେଲା। କିଏ ବି ଏବେ ଜାଣି ନି ପାରେ ନା ଏଟା ଚାଟ୍ କାଣା ତମେ କେନ ହାଇଡ୍ କରିଛ କି ଲକ୍ ମାରିଛ ବୋଲି। ଆଉ ଯଦି ସେ ଜିନିଷ୍ କେ ଏବେ ତମକେ ଆର୍ ଥରେ ସେ ଜିନିଷ୍ କେ ଦେଖବାର ଅଛେ ବୋଲେ କାଣା କର ଫ୍ରେଣ୍ଡସ୍, ଦେଖ ଉପରେ ଗୋଟେ ଆସ୍କ ମେଟା ଆରେ ଆମର ସର୍ଚ୍ଚର ଗୋଟେ ଅପସନ୍ ଦିଶେ, ସେନ ତମେ ଟ୍ୟାପ୍ କରବ, ହେଲା। ସେନ ଟ୍ୟାପ୍ କଲା ପରେ ସେ କୋଡ୍ ଯେନ୍ଟା ତମେ ସେଭ୍ କରିଥିଲ, ମାନେ ସେଟ୍ କରିଥିଲ, ସେ କୋଡ୍ ଆକା ତମକେ ଇନ ଦେବାକେ ପଡ଼ବା। ଯଦି ଭୁଲ କୋଡ୍ ମାରଲ ବୋଲେ ନାଇଁ ଆସେ, ହେଲା। ମୁଇଁ 1234 ଦେଇଥିଲି, ତ ମୁଇଁ ଭୁଲ କୋଡ୍ ଗୋଟେ ଦେଇ ଦଉଛେଁ, ଦେଖ ହେଲା, 56, 1256 ଦେଲି, ନାଇଁ ଆସବାର, ହେଲା। ଗୋଟେ ବି ଯଦି ଭୁଲ କୋଡ୍ ଦେବ ବୋଲେ ନାଇଁ ଆସେ, ହେଲା। ତ ସେ କୋଡ୍ କେ ମନେ ରଖ, ମନେ ରଖବା କଥା, ହେଲା। ତ ମୁଇଁ ଦେଖ ରାଇଟ୍ କୋଡ୍ ମାରୁଛେଁ, 1234। ଦେଖ, 1234 ମାରଲାକେ ସେ ଲକ୍ ଚାଟ୍ର ଅପସନ୍ ଆସୁଛେ। ଯଦି ଭୁଲ ମାରବ ବୋଲେ ନାଇଁ ଆସେ, ହେଲା। ଭୁଲି ଗଲେ ବି କିଛି ଅସୁବିଧା ନାଇଁ, ଫରଗେଟ୍ର ଅପସନ୍ ଥିସି। ତ ତମେ ସବୁବେଲେ ଟ୍ରାଏ କର ମନେ ରଖବାର୍ ଲାଗି। ତ ମୁଇଁ କୋଡ୍ ଦେଲି, ତାପରେ ଇନ ଏନ୍ତିକିନା ଓପନ୍ କରିପାରବି, ହେଲା। ଏନ୍ତିକିନା ଓପନ୍ କରିପାରବି। ଓକେ, ଓପନ୍ ହେଲା। ଧରିନିଅ ପୁରା ସେଟାକେ ଆର୍ ଗୋଟେ ଥର ନନ୍ କରିଦେବାର ଅଛେ, ମାନେ ସେ ଯେନ୍ଟାକେ ତମେ ହାଇଡ୍ କରିଛ, ଲକ୍ କରିଛ, ସେଟାକେ ଅନହାଇଡ୍ କରିଦେବାର ଅଛେ ବୋଲେ କାଣା କରବ? ଆର୍ ଥରେ ସେ ସର୍ଚ୍ଚର ଅପସନ୍କେ ଯିବ, କୋଡ୍ ଦେଇଦେବ, ତମେ ଦେଲା କୋଡ୍, ତାପରେ ସେଟାକେ ଟ୍ୟାପ୍ କରବ, ଚାଟ୍ ଆମର ଲକ୍କେ ଟ୍ୟାପ୍ କରବ। ଏଟାକେ ପୁରା ଅନଲକ୍ କରିଦେବାର ଅଛେ ବୋଲେ ଏ ଦୁଇଟାକେ ସିଲେକ୍ଟ କରିଦେବ। ସିଲେକ୍ଟ କଲା ପରେ ଦେଖ ଥ୍ରୀ ଡଟ୍ ଅଛେ ସାଇଡ୍ରେ, ସେନ ଟ୍ୟାପ୍ କରବ। ଟ୍ୟାପ୍ କଲା ପରେ ଅନଲକ୍ ଚାଟ୍ ବୋଲିକିନା ଗୋଟେ ଅପସନ୍ ଦିଶେ, ହେଲା, ସେନ ତମେ ଟ୍ୟାପ୍ କରିଦେବ, ହେଲା। ତାପରେ ଦେଖ ମୋର୍ ସ୍କ୍ରିନ୍ ଆର୍ ଥରେ ବ୍ଲାକ୍ ହେଇଯାଇଥିବା। ମୁଇଁ ଏଟାକେ ମୋର୍ ଫିଙ୍ଗର ଦେଇକିନା ଅନଲକ୍ କରିଦଉଛେଁ, କି ତମର କୋଡ୍ ବି ତମେ ଦେଇପାର, ଯେନ୍ଟା ତମେ ସେଟ୍ କରିଥିଲ। ତାପରେ କଣ୍ଟିନ୍ୟୁ ମାରିଦେବ, ହେଲା। ତ ତମର ସେ ଯେନ୍ ଚାଟ୍ ଦେଲାଟା ସେଟା ଅନଲକ୍ ହେଇଯିବା, ହେଲା। ଦେଖ ମୁଇଁ ଦୁଇ ଲୋକଟା ପ୍ରମୋଦ ସୁପରଭାଇଜର ଆଉ ଗୋଟେ ଆମର ବାବୁର ଲକ୍ କରିଥିଲି, ସେମିତିକିନା ସେଟା ତମେ ଅନଲକ୍ କରିଦେଇ ପାରବ ଆର୍ ଲକ୍ ବି କରିପାରବ, ଯାରଟା ତମେ ଚାହୁଁଛ। ଓକେ, ଶିଖଲ। ତ 3 ନମ୍ବର ଆମର ଅପସନ୍ ହଉଛେ, ଦେଖ ତମକେ କିଏ କିଏ ଫୋନ୍ କରଲେ ତମେ ଅଲଗା ଅଲଗା ରିଙ୍ଗଟୋନ୍ ମାନେ ସେଭ୍ କରିପାରସ ତାକର ନମ୍ବର ନେ, ହେଲା, କି ଅଲଗା ଅଲଗା ନୋଟିଫିକେସନ୍ ମାନେ ସେଭ୍ କରିପାରସ। ତ ହ୍ୱାଟ୍ସଆପ୍ରେ ହେନ୍ତି ଗୋଟେ ଅପସନ୍ ଅଛେ ଯେ ତମକେ କିଏ ଯଦି ମେସେଜ୍ କରୁଛେ ବେଲେ ତମେ ସେ ନୋଟିଫିକେସନ୍ ତାର୍ ନେ ସେଟ୍ କରିଛ ବେଲେ ତମେ ଜାଣିପାରବ, ହେଲା। ସବୁ ଲୋକର୍ ହ୍ୱାଟ୍ସଆପ୍ରେ ଅଧିକାଂଶ ଲୋକର୍ ନୋଟିଫିକେସନ୍ ସେମ୍ ଆକା ଥିସି, ଯିଏ କି ଜାଣି ନି ପାରେ। ତ ଯେ ଯେ ତମର ଇମ୍ପୋର୍ଟାଣ୍ଟ, ତମର ବାପା ହଉ କି ମା ହଉ କି ତମର ଭାଇ କି ତମର ଫ୍ରେଣ୍ଡ, ଗୋଟେ ବେଷ୍ଟ ଫ୍ରେଣ୍ଡ ଅଛେ କି ତମର ଗାର୍ଲଫ୍ରେଣ୍ଡ ଅଛେ, ଆର୍ ସେମାନେ ଯଦି ମେସେଜ୍ କରୁଛନ୍, ତାକର ଲାଗି ଯେନ୍ତା ତମେ ଫୋନ୍ର ରିଙ୍ଗଟୋନ୍ ଅଲଗା ଅଲଗା ରଖୁଛ, ତ ତମେ ହେନ୍ତା ହ୍ୱାଟ୍ସଆପ୍ର ବି ନୋଟିଫିକେସନ୍ ଅଲଗା ରଖିପାରବ। ସେ ଯଦି ମେସେଜ୍ କରୁଛନ୍ ବେଲେ ତମେ ଜାଣିପାରବ ଯେ କିଏ ମେସେଜ୍ କରିଛେ ବୋଲେ। ତ ସେଟା କରବା ଲାଗି କାଣା କରବାକେ ପଡ଼ବା? ଧରିନିଅ ମୁଇଁ ଇନ ଆକା ଏ ଯେନ୍ ରଶ୍ମି କାକା ବୋଲି ମୋର୍ ଯେନ୍ କଣ୍ଟାକ୍ଟରେ ଅଛନ୍, ସେମାନର ନାଁ ଆକା ମୁଇଁ ଏକ୍ଜାମ୍ପଲ୍ ଗୋଟେ ଦେଇ ଦଉଛେଁ, ହେଲା। ତ ତମେ ତାକର ପ୍ରୋଫାଇଲ୍ରେ ଟ୍ୟାପ୍ କରବ। ତାକର ପ୍ରୋଫାଇଲ୍ରେ ଟ୍ୟାପ୍ କଲା ପରେ ଦେଖ ଲାଷ୍ଟରେ ଗୋଟେ, ଏଟା ବି ବ୍ଲାକ୍ ସ୍କ୍ରିନ୍ ହେଇଯାଇଥିବା, କାଏଁ ଯେ କି ବୋଲେ ଏଟା ସିକ୍ୟୁରିଟି ପର୍ପଜ୍ ଲାଗି, ହେଲା। ତ ତମେ ତାକର ପ୍ରୋଫାଇଲ୍ରେ ଟ୍ୟାପ୍ କରବ କେନି, ଟ୍ୟାପ୍ କଲା ପରେ ଆଇର ଗୋଟେ ଅପସନ୍ ଦିସି, ହେଲା। 4 ନମ୍ବରରେ ଆଇର ଗୋଟେ ଅପସନ୍ ଦିସି, ତମେ ସେନ ଟ୍ୟାପ୍ କରବ, ହେଲା। ସେନ ଟ୍ୟାପ୍ କଲା ପରେ ଦେଖ ଫ୍ରେଣ୍ଡସ୍, ତଲେ ଟିକେ ଆସବ। ତଲେ ଟିକେ ଆସଲା ପରେ ଦେଖ ନୋଟିଫିକେସନ୍ ବୋଲିକିନା ଗୋଟେ ଅପସନ୍ ଦିସି, ହେଲା। ତ ତମେ ସେତି ଟ୍ୟାପ୍ କରବ, ହେଲା, ନୋଟିଫିକେସନ୍ରେ, ହେଲା। ମୁଇଁ ଟ୍ୟାପ୍ କଲି। ଟ୍ୟାପ୍ କଲା ପରେ ନୋଟିଫିକେସନ୍ ଟୋନ୍ ବୋଲିକିନା ଗୋଟେ ଡିଫଲ୍ଟ ବୋଲିକିନା ଯେନ୍ଟା ଲେଖା ହେଇଛେ, ସେନ ତମେ ଟ୍ୟାପ୍ କରବ, ହେଲା। ଟ୍ୟାପ୍ କଲା ପରେ ଇନ ବହୁତ କ୍ଲାସିକ୍, ଥିମ୍ସ, ନେଚର, ଅନ୍ ଡିଭାଇସ୍, ତମର ଫୋନ୍ରୁ ବି ତମେ ଦେଇପାରବ, ଆର୍ ଯେନ୍ଟା ଫୋନ୍ରେ ଆଗ ଆଗରୁ ଥିସି ସେଟା ତମେ ସେଟ୍ କରିପାରବ। ତ ଇ ଯେନ୍ ତିନିଟା ଅପସନ୍ ଦିଶୁଛେ, ସେ ହିସାବରେ ତମେ ସିଲେକ୍ଟ କରିଦେବ କେନ ବି। କ୍ଲାସିକ୍ ଥିମ୍ ମାରବ ବୋଲେ ତମର ଫୋନ୍ର ପଳେଇବା, ଦେଖ ବହୁତ ସାରା ଆସୁଛେ। ତାପରେ ଅନ୍ this device ବୋଲେ ତମର ଫୋନ୍ରେ ଯେନ୍ଟା ମାନେ ଥିବା ସେଟା ମାନେ ଆଏବା। ଦେଖ ହେଲା, ମୋର୍ ଫୋନ୍ରେ ଯେନ୍ ଯେନ୍ ରିଙ୍ଗଟୋନ୍ ଗୀତ୍ ଥିବା ସେଟା ମାନେ ଓପନ୍ ହେଇଯିବା ତମର ଫୋନ୍ରେ। ଓକେ, ତ ଏଟା ହେଲା ନୋଟିଫିକେସନ୍ର, ମୁଇଁ ବ୍ୟାକ୍ କରିଦଉଛେଁ। ନୋଟିଫିକେସନ୍ ହେଲା ପରେ ଏଟା 3 ନମ୍ବର ଆମର ସେଟିଂ ହିଡେନ୍ ସ୍କ୍ରିନ୍ ସରଲା। ତାପରେ ଆର୍ ଗୋଟେ ସେଟିଂ ଅଛେ ଫ୍ରେଣ୍ଡସ୍, ହେଲା ୱାନ୍ ଟାଇମ୍ ଭ୍ୟୁ। ତ ତମେ ଗୋଟେ ଲୋକକେ ଫଟୋ ପଠାବ ତମର ମାନେ ହ୍ୱାଟ୍ସଆପ୍ରୁ, ହେଲା, ଫଟୋ ପଠାଲେ ସେ ଗୋଟେ ଥର ଏକା ସେଟାକେ ଦେଖିପାରବା, ଆର୍ ନେକ୍ସଟ ଟାଇମ୍ ଦେଖି ନି ପାରେ, କି ସେ ତମେ ଯେନ୍ ପଠେଇଥିବ ସେଟାକେ ସ୍କ୍ରିନସଟ୍ ବି ନେଇ ନି ପାରେ କି ସେଭ୍ ବି ନି କରିପାରେ, ହେଲା। ଗୋଟେ ଥର ଦେଖଲା ବେଲେ ଆର୍ ନେକ୍ସଟ ଟାଇମ୍ ସେଟାକେ ସେ ଦେଖି ନି ପାରେ। ତ ସେଟା କରବାର୍ ଲାଗି କାଣା କରବାକେ ପଡ଼ବା? ଦେଖ, ମୁଇଁ ଏକ୍ଜାମ୍ପଲ୍ ଲାଗି ଜଣର ଚାଟ୍ ଓପନ୍ କରୁଛେଁ। ଚାଟ୍ ଓପନ୍ କଲା ପରେ ଦେଖ, ଚାଟ୍ ଓପନ୍ କଲି, ଇନ ତିନିଟା ଅପସନ୍ ଦିଶୁଛେ ହେଲା, କ୍ୟାମେରାର ଅପସନ୍ ଗୋଟେ ବି ଦିଶୁଛେ ହେଲା। ସେ କ୍ୟାମେରାର ଅପସନ୍ରେ ମୁଇଁ ଟ୍ୟାପ୍ କରିବି ବେଲେ ମୋର୍ ଗ୍ୟାଲେରୀ ଓପନ୍ ହେଇଯିବା। ଗ୍ୟାଲେରୀ ଓପନ୍ ହେଲା ବେଲେ କାଣା, ମୋର୍ ଫଟୋ ମାନେ ଯେନ୍ଟା ବି ତମେ ସିଲେକ୍ଟ କରବ, ଫଟୋ ପଠାବାଟା ହେଲା, ଗ୍ୟାଲେରୀ ଓପନ୍ ହେଲା ବେଲେ। ତ ଧରିନିଅ ମୁଇଁ ଏକ୍ଜାମ୍ପଲ୍ ଲାଗି ଏ ଭଗବାନ ଫଟୋ ଗୋଟେ ସିଲେକ୍ଟ କରିଦେଉଛେ ହେଲା। ସିଲେକ୍ଟ କଲି, ସିଲେକ୍ଟ କଲା ପରେ ଦେଖ, ଇନ ଏଡ୍ କ୍ୟାପସନ୍ ଗୋଟେ ଲେଖିଛେ, ମାନେ କିଛି ବି ତମେ ସେନ ଟାଇପ୍ କରିପାର। ତାପରେ ସେଣ୍ଡର ଅପସନ୍ ଦିଶୁଛେ, ତାପରେ ୱାନ୍ ଗୋଟେ ଲେଖିଛେ, ଆର୍ dot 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 round ହେଇକରି ହେଇଛେ ହେଲା, ସେଟା ହଉଛେ ୱାନ୍ ଟାଇମ୍ ଭ୍ୟୁ। ସେନ ଯଦି ତମେ ଟ୍ୟାପ୍ କରବ ଆର୍ ମେସେଜ୍ ଦେଖ, ଇନ media set to view once ଲେଖା ହେଇଛେ ହେଲା। ତ ସେନ ସେ ୱାନ୍ରେ ଟଚ୍ କରିକିନା ତମେ ଯଦି ସେଟା ସେଣ୍ଡ କରବ ବେଲେ ତାର୍ ଆଡ଼େ ଏ ଫଟୋ ଲେଖିକିନା ଫଟୋ ଯିବା ହେଲା। ତ ସେ ଏ ଫଟୋକେ ଯଦି ସେ ଗୋଟେ ଥର ଓପନ୍ କରିକି ଦେଖବା ବେଲେ, ଆର୍ ଯଦି ବ୍ୟାକ୍ କରିଦେଲା ବେଲେ ନେକ୍ସଟ ଟାଇମ୍ ଆର୍ ଫଟୋ ସେ ଦେଖି ନି ପାରେ ନା ହେଲା। ଖାଲି ଗୋଟେ ଥର ଏକା ଦେଖିପାରବା, ନେକ୍ସଟ ଟାଇମ୍ ଦେଖି ନି ପାରେ କି ସେ ଫଟୋର ସ୍କ୍ରିନସଟ୍ ବି ନେଇ ନି ପାରେ। ଏଟା ଗୋଟେ ଭଲ୍ ଜିନିଷ୍ ଏ, ଜାଣିଥିବା ଦରକାର ବହୁତ ଲୋକକେ। ତାପରେ ଆଉ ଗୋଟେ ହଉଛେ, ଧରିନିଅ ଏଟା 4 ନମ୍ବର ଆମର ସରଲା, ଆଉ ଗୋଟେ ହଉଛେ 5 ନମ୍ବର ହେଲା, ଏଟା ଲାଷ୍ଟ ଏ। ନର୍ମାଲ ବହୁତ ଲୋକ୍ ଜାଣିଥିସନ୍ ଆର୍ ବହୁତ ଲୋକ୍ ନାଇଁ ବି ଜାଣିଥନ୍ ଏ ଜିନିଷ୍କେ। ଧରିନିଅ ମୁଇଁ ଇନ ଏକ୍ଜାମ୍ପଲ୍ ଲାଗି ଏତା ଏ ଭାଇର ନେ ଏକା ମୁଇଁ କିଛି ଗୋଟେ ଟାଇପିଂ କରୁଛେଁ ହେଲା, ଭଲ୍ ଅଛୁ କି? ଓକେ, ତ ଭଲ୍ ଅଛ କି ମୁଇଁ ଲେଖ୍ଲି ଆର୍ ଇନ ସେଣ୍ଡ କରିଦେଲି ହେଲା। ସେଣ୍ଡ କଲା ପରେ ଦେଖ, ଧରିନିଅ ମୁଇଁ ଇ ଭଲ୍ ଅଛ କି ଲେଖୁ ଲେଖୁ ମୁଇଁ ଭୁଲ୍ ଲେଖିଦେଲି ହେଲା, ଅଲଗା କିଛି ଲେଖିଦେଲି, ଅଲଗା କିଛି ଭୁଲ୍ରେ ଅଲଗା କିଛି ଟାଇପିଂ ହେଲା। ତ ଏଇ ଜିନିଷ୍କେ ତମେ ଭଲ୍ କରବାର୍ ଲାଗି ତମକେ ଗୋଟେ ଗୋଟେ ଲୋକ୍ କାଣା କରସନ୍, ଡିଲିଟ୍ କରସନ୍, ଆର୍ ଥରେ ମେସେଜ୍କେ ସେଣ୍ଡ କରସନ୍ ହେଲା। ତ ତମେ କାଣା କରବ, ସେ ମେସେଜ୍ ଯେନ୍ଟା ତମେ ସେଣ୍ଡ କରିଛ, ସେ ଯେନ୍ ମୁଇଁ ଭଲ୍ ଅଛୁ କି ଯେନ୍ଟା ଲେଖିଛେଁ, ଅଛ କି, ସେନ ଏକା ମୁଇଁ ଟ୍ୟାପ୍ କରବି। ଟ୍ୟାପ୍ କଲା ପରେ ଦେଖ ଫ୍ରେଣ୍ଡସ୍, ଏ ସାଇଡ଼୍ରେ ଗୋଟେ ତିନିଟା ଡଟ୍ ଦିଶୁଛେ ହେଲା, ସେନ ତମେ ଟ୍ୟାପ୍ କରବ। ଟ୍ୟାପ୍ କଲା ପରେ ଏଡିଟ୍ର ଅପସନ୍ ଗୋଟେ ଦିଶୁଥିବ। ଦେଖ, ଏଡିଟ୍ର ଅପସନ୍ରେ ସେନ ତମେ ଟ୍ୟାପ୍ କରବ। ଟ୍ୟାପ୍ କଲା ପରେ ଏବେ ଯେନ୍ ମେସେଜ୍ ତମର ଧରିନିଅ ଭୁଲ୍ ହେଇଯାଇଛେ ବେଲେ ଇନ ଭଲ୍ କିନା ଲେଖିଦେବ, ଆରେ ତାପରେ ଆର୍ ଗୋଟେ ଥର ରାଇଟ୍ ଚିହ୍ନରେ ଟ୍ୟାପ୍ କରିଦେବ, ତ ସେ ମେସେଜ୍ ଏଡିଟ୍ ହେଇକିନା ପଲାବା, ତମକେ ଡିଲିଟ୍ ମାରବାକେ ନାଇଁ ପଡ଼େ, କିଛି ନାଇଁ। ଏନ୍ତି କରିକିନା ତମେ ଭୁଲ୍ ଥିଲା ମେସେଜ୍କେ ଆର୍ ଗୋଟେ ଥର ଭଲ୍ କିନା, ଭୁଲ୍ ରଙ୍ଗ ମାନେ ଟାଇପିଂ ହେଇଯାଇଛେ ବେଲେ ତମେ ଆର୍ ଗୋଟେ ଥର ସେଟାକେ ଏଡିଟ୍ କରିକିନା ପଠେଇ ପାରବ, ଡିଲିଟ୍ କରବାକେ ନାଇଁ ପଡ଼େ। ତ କେନ୍ତା ଲାଗଲା ଭିଡ଼ିଓ? ଆଜିର୍ ଲାଗି ଏତ୍କି ଏକା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଗୋଟେ ମାରବ, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ପାସରବ। ତ ଚାଲ, ନେକ୍ସଟ ଭିଡ଼ିଓରେ ଦେଖା ହେବା। ଜୟ ହିନ୍ଦ।